ହସ ବୋଲି ଶୁନିଛେଁ, ଆମକୁ ତ କେବେ ନାଇଁ ହସେ। କମେଡି ମାନେ ହଜମ କରବେ ତ, ଦେଖ। କାଁ ହେଲା, ମେଲା ପଡ଼ିଛେ ଜାଗା ହୋ କି? ଆଚ୍ଛା। ଚାର୍ ପାଞ୍ଚଟା ଏନ୍ତା ଆମର ଛୋଟ ଛୋଟ ଛୁଆ କାଣା କଲେ, ଜଙ୍ଗଲ ଯାଇଥିଲେ ପିକନିକ୍ କରବାର୍ ଲାଗି। ସେନ ଗୁଟେ ନଦୀଟେ ଦେଖିଲେ, ପ୍ୟାଣ୍ଟ ସାର୍ଟ ଖୁଲି ଦେଇକି ନଙ୍ଗଲା ହେଇକି ଗାଧି ବସଲେ। ଆଚ୍ଛା, ଜଙ୍ଗଲ ଥିଲା ବୋଲିକିରି ନଈ ଦେଖିଲେ। ଜଙ୍ଗଲ ହେ ବୋଲିକି ଛୁଆମାନେ, ଆର୍ କିଏ ମନା କରବା ତାଙ୍କୁ? ବୋଇଲେ ସେନ ଦୁଇ ତିନିଟା ମାକଡ଼ ଆସିକିରି ହସଲେ ବୋଲଛେ। ବୋଇଲେ ଗୁଟେ ବୁଢ଼ା ମାକଡ଼ ଆସିକି ପଚାରିଲେ ଯେ, କାଁ କରି ହସୁଛ ରେ ତୁମେମାନେ? ପିଲାମାନଙ୍କୁ ଦେଖ, ଗାଧୁଛନ୍। ହଁ, ସେମାନେ ତୁମେ ନଙ୍ଗଲା, ତୁମେ ନଙ୍ଗଲା, କାଣା ଏଥି ଅଛି? ନାଇଁ, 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 ଏମାନଙ୍କୁ ଦେଖ, ଆମର ପଛାଡ଼େ ଲେଞ୍ଜ ଅଛେ, ତାଙ୍କର ଆଗରୁ ଲେଞ୍ଜ ବାହାରିଛେ। ଏନ୍ତା ବୋଇଲେ। ଏନ୍ତା କମେଡି ଖାଇକେ ବାହାରି ଯାସି, ଛାଡ଼। ମୋର୍ ନୁ ତିନ୍ ଗୁନା, ପାଞ୍ଚ ଗୁନା। ହଜମ କରି ପାରବା, ବାକି ତୁମର ଓନ୍ ରିସ୍କ ହେ, ସେଥିଲାଗି ମୁଇଁ ଦାୟୀ ନୁହେଁ। ମୋର୍ କେଦାର ଦା ଯେନ୍ ଏବେ ଟିକେ ଆଉଛନ୍, କହି ଦଉଛେ, ଲେଖିକିରି ଆନିଛେ। ଆମର୍ କେଦାର ପଟେଲ ଦା ଆଉଛନ୍, ତାଙ୍କର ଟ୍ରୁପ୍ ସାଙ୍ଗେ ମନ ପଟେଲ ଅଛନ୍, ଆମର୍ ଚାନ୍ଦନୀ ଅଛନ୍, ଭାରି ସୁନ୍ଦର ଚାନ୍ଦନୀ। ବିଲକୁଲ, ଚାନ୍ଦନୀ, ନାଁ ଥି ଚାନ୍ଦନୀ ଅଛି। ତୁମର ବି ଚାନ୍ଦନୀ। ବେଲେ ପିଲାମାନେ ବି କେତେ ଇନ ଔଷଧ ଦେଇକିରି ବାହାରି ସାରିଲେନ ମତେ ବିହା ହେବେ ବୋଲି। ହାତ ଟେକ ତ ପିଲେ। କେ ଲଗାବ ଲାଇନ୍ କେ? ଏ, ଗୋଦ୍ ନେବାର କଥା ନାଇଁ ଲାଗବା, ବିହାର କଥା ଲାଗୁଛୁ। ହଁ, ହଁ, ଆମର ଭାଇ ଜନେ ଅଛନ୍। 16 ନୁ ତଲଟା ହାତ ତଲ କର। ଆଡପ୍ସନ ବେଲେ ତାଙ୍କର ନାଁ ଦବ। ଏ, 16 ଉପରେ ଯେନ୍ ମାନେ ଅଛନ୍, ଟିକେ ହାତ ଟେକି ଟେକି ଦିଅ, ଦେଖ। ଦେଖ, ଡାକମା ଭାଇ, ତାରପରେ ଗୁଟେ ଗୁଟେ କରି ଡାକମି ମୁଇଁ ମଞ୍ଚକେ। ହଁ, ମୋର ଭାଇ ବି ରେଡି ଅଛନ୍। ଯେ ଭେନେଇ। ସେନ ଦିଅ। ଇମାନେ ତ ହେନୁ ମତେ ଦେଖୁଛନ୍, ଶୁଣୁଛନ୍। ହଁ, ହଁ। ମୁଇଁ ତ ଭିଡ଼ ଭିତରେ ନାଇଁ ଚିହ୍ନି ପାରବାର ନା। ମାନେ ମୋର ବି ତ ହକ୍ ଅଛେ ତାକୁ ଦେଖବାର ଆଉ ଚିହ୍ନବାର। ଡାକମା। ପକ୍କା। ଆଜି ମହୋତ୍ସବ ମାନେ ଭାଇ ବୋ, ଏ, ରହ, କଥା ଲାଗୁଛୁ, ଦେଖ ତ। ମୋର ବିହାଘରର କଥା ପଡ଼ୁଛି ବୋଲେ ସବୁ ହକାରେ ଆସନ୍। ତୋର ମନ ଯେତେ ବି ଆସିକି ଠିଆ ହୋ, ତୋତେ କିଏ ମନା କଲା? ଯେ ଶୁନ ତ। ଦେଖ, ଫେର। ଆଜି ଗୁଟେ ପରେ ଆରେ କହିଦେ ରେ, କହିଦେ। ହମିଂ ହଉଛେ? କି ତୁମର ଏନ ସାଉଣ୍ଡ ବାଲା ବି ହଙ୍କାର ଦେଖ ତ, ଏନ ପିଲାକେ ବିହା ନାଇଁ ହବ ବୋଲଛି। ନାଇଁ, ଟିକେ ହଉଛେ। ଛାଡ଼। ଫେର ହେଲା। ତୁମେ ରାଗ ନାଇଁ, ତୁମେ। ହଁ, ମୁଇଁ ଠିକ୍ ଅଛେ। ଯେ ଶୁନ ତ। ହଁ, କହ ତ। ଗୁଟେ ନୁ ଗୁଟେ କଳାକାର ଅଛନ୍, ତାହୁନୁ, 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 ତାହୁନୁ ବଢ଼ି ବଢ଼ି। ହଁ। ଆଜି ରାତି ଗଡ଼େଇ ଦେବା ଏନ୍ତା କରି ଉଡ଼ି ଉଡ଼ି। ସତ୍ କଥା। ପୁରା। ଯା ହୋ ବେଲେ, ଉଡ଼ବାର ଆଗରୁ ଦେଖ, ମୋର ବିହାର କଥାଟା ନାଇଁ ପାସ। ଏ, ଶୁନ। ହଁ। ତୁମର ନାନୀ ଦିନେ ମତେ ପଚରାଲା। କାଣା ପଚରାଲା? ଏ ହଏ ଗୋ, କହ ତ ତୁମକୁ ମୋର କାଣା କାଣା ଭଲ୍ ଲାଗ୍ସି? ହଁ କେଁ? କାଣା କାଣା ବୋଇଲା? ଟିକେ ଦୂରେ ଯାଏସି। ନାଇଁ, ଟିକେ ପାଖେ ଆସିବ। ଏଇ ଛି ବୋଲେ ସେ ଚିକ୍ ଯାଉଛି। କେନ୍ତା ହେଲା ଯେ? ସେ ଛାଡ଼, ସେଟା ତୁମକୁ କହି ନାଇଁ ହୁଏ, ପିଲାମାନଙ୍କର ମନର କଥା ବୁଝି ନାଇଁ ହୁଏ। ଇଏ, ତୁମର ନାନୀ କହିଲା ଯେ ମୋର ତୁମକୁ କାଣା କାଣା ଭଲ୍ ଲାଗ୍ସି? ମୁଇଁ କହିଲି, ତୁମର କାଣା ନାଇଁ ନ, ଯେନ୍ଟା ମତେ ଭଲ୍ ନାଇଁ ଲାଗେ। ଇଟା, ସେଟା, ସେଟା, ସେଟା ସବୁ ଭଲ୍ ଲାଗ୍ସି। ସେ କହିଲା, ଗଣିକି କହ। ମୁଇଁ କହିଲି, ତୁମର ମାଉସୀର ଝି ରୀନା, ସେ ତ ସବୁଠୁ ଭଲ୍ ଲାଗ୍ସି। ତୁମର ମାମୁର ଝି ମଞ୍ଜୁ, ସେ ତ ମୋର୍ ଦିଲ୍ କା ପ୍ୟାରା ହେ। ଆର୍ ତୁମର ସେ ଯେନ୍ ପିଉସୀ କି ଖୁଡ଼ି, ତାର୍ ଯେନ୍ ତାର୍ ଝି। ହଁ। ପୁଅ ତ ମନକେ ନାଇଁ ଲାଗୁଥିବ। ଆର୍ ସବକନୁ ଲାଷ୍ଟ କେ ତୁମର ନାଁ ଧରିଲି। ମୁଇଁ ସବୁଥିରୁ ଲାଷ୍ଟ କେ ଆସିଛି। ନାଇଁ, ସେଟା ଫାଷ୍ଟ କେ ରଖିଥିଲି, ସେ ମୌକାରେ ହବା ନା। ଯେ ଯାହା ବି ହଉ, ମୋର୍ ନାନୀ କେ ବିହା ହେଲା ଆମର୍ ବହେନ ମାନଙ୍କର ଲାଗି। ଆଚ୍ଛା, ଶୁନ ତ। କହ ତ। ଏଠିକି ବଢ଼ିଆ ଗାନା ଗୁନି ତ ହେଇଗଲା। ହଁ। ଆଉ ନାଚ ଗାନା ହେଇଗଲା। ବିଲକୁଲ। ଗୁଟେ ସୁମଧୁର କଣ୍ଠଟେ ଡାକମା। ହେଟା ବି ଟୁକେଲ ଗୁଟେ ଡାକୁଥିବ। ତୁମର ପ୍ରକୃତି ତ ମତେ ଜଣା ପଡ଼ିଗଲାନ। ହେଟା ବି ଟୁକେଲଟେ ଥିବା ପକ୍କା। ନିହାତି। ଆଉ ଏନ୍ତା ସେନ୍ତା ଟୁକେଲ ନୁହେଁ। ଆପଣ ବହୁତ ଲୋକ ଅଛନ୍ ଯେ ଛୁଆ ବେଲୁ ପାଖାପାଖି ଇ ଭର୍ସନ ତକ୍ ମାନେ ଆଲବମ୍ ହଉ, ଓଡ଼ିଆ ସିନେମା ହଉ। ଭିଡିଓଟା ବହୁତ ଭଲ୍ ଲାଗିଥିବା ଆପଣମାନଙ୍କୁ। ଆମର ବିଶ୍ୱାସ, ଇ ଆମର ସମ୍ବଲପୁରୀ ତଡ଼କା ଟିଭିକେ ଲାଇକ୍, ସବସ୍କ୍ରାଇବ କରୁନ୍, କମେଣ୍ଟ କରୁନ୍ ଆଉ ସେୟାର ବି କରୁନ୍। ଆମର ଭିଡିଓକେ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଜୁହାର।